ସମଲେଇ। ମୁଇଁ ମୋର୍ ଚ୍ୟାନେଲ୍କୁ ଆପଣମାନଙ୍କୁ ସ୍ୱାଗତ କରୁଛେ। ଆପଣମାନେ କେମିତି ଅଛନ୍ତି? I Hope କି ଆପଣମାନେ ବହୁତ ଭଲରେ ଥିବେ। ମୁଁ ବି ମଧ୍ୟ ବହୁତ ଭଲରେ ଅଛି। ସୋ, ମୋର୍ ବିଷୟରେ କିଛି ଇଣ୍ଟ୍ରୋଡକ୍ସନ୍ କରିଦେଉଛେ। ମୁଇଁ ହେଉଛେ ମାମନ, ଯେନ୍ଟା ମୁଇଁ ଆଇଡି ଖୋଲିଛେ, ମାମନ ଲାଇଫଷ୍ଟାଇଲ୍ ବ୍ଲଗ୍। ଆର୍ ମୋର୍ ଭଲ୍ ନାଁ ହେଉଛେ ପ୍ରିୟଙ୍କା ବେହେରା। ମୁଇଁ ରହେସି ସୋନପୁରରେ, ପଶ୍ଚିମ ଓଡ଼ିଶାର ସୋନପୁର ଡିଷ୍ଟ୍ରିକ୍ଟରେ ମୁଇଁ ରହେସି। ଆର୍ ଇଟା ଆମର୍ ଘର୍, ଆମର୍ ଘର୍ ବଏଲେ କିରାୟାରେ ରହୁଛୁ, ଇନେ ଭଡ଼ାରେ ରହୁଛୁ ଆମେ। ଇଟା ଆମର୍ ରିଲେଟିଭ୍ ବି ହେସନ୍ ଏମାନେ। ଆଉ ସୋନପୁରରେ ଇଟା ରହୁଛୁ। ଆମର୍ ଘର୍ ବନା ହଉଛେ ଗାଁରେ, ଯେନ୍ଟା କି କଣ୍ଟାମାଲ ଯିବା ରାସ୍ତାରେ ପଡ଼୍ସି। ସେନେ ଆମର୍ ଗାଁ ଅଛେ, ମୁଇଁ ସେଟା ବି ଆପଣମାନଙ୍କୁ ଦେଖାମି। ଆଉ ଆପଣମାନଙ୍କୁ ହୁଏତ ମୁଁ ଜାଣିନି, ଆପଣମାନେ ବି ମତେ ଜାଣିନଥିବେ, କିନ୍ତୁ ମୁଁ ଚାହୁଁଛି ଆପଣମାନେ ମତେ ଜାଣୁନ୍ ବୋଲିକିରି। ଆଉ ଏଇଟା ମୋର ଫାଷ୍ଟ ବ୍ଲଗ୍ ଭିଡ଼ିଓ। ଆପଣମାନେ ମତେ ସପୋର୍ଟ କରୁନ୍, ମତେ ପସନ୍ଦ କରୁନ୍, ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆର୍ ସେୟାର ମଧ୍ୟ ବି କରିଦେବେ। ମୁଁ ନେକ୍ସଟ ଭିଡ଼ିଓ ପୋଷ୍ଟ କରମି, ମୁଇଁ ଗାଁକେ ଯିମି, ଘର୍ ଦେଖାମି, ସୋନପୁର ଟାଉନଟା ବୁଲାମି, ଆପଣମାନଙ୍କୁ ଦେଖାମି। ବଏଲେ ଆପଣମାନେ ଏମିତି ମତେ ଦେଖୁଥିବେ, ପସନ୍ଦ କରୁଥିବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆର୍ ମୁଇଁ କେନ୍ତା ଦିଶୁଛି ଆପଣମାନେ ମତେ କହିବେ। ଏଇଟା ମୋର ଫାଷ୍ଟ ବ୍ଲଗ୍, ମତେ ଡର ଲାଗୁଛି, ନର୍ଭସ୍ ଲାଗୁଛି, ହେଲେ ବି ମୁଇଁ ବନଉଛି ଆପଣମାନଙ୍କ ଲାଗି। ମୁଇଁ ଚାହୁଁଛି କିଛି କରି ଦେଖାବାର୍ ଲାଗି, ତ ସେଥିର୍ ଲାଗି ଭାବଲି କରସି ବୋଲିକିରି। ଆର୍ ଦେଖିପାରୁଥିବେ ଏଇଟା ସୋନପୁର ଟାଉନଟା, ଟାଉନରେ ହିଁ ଏଇଟା ମୁରେ ଅଛି ଏଇଟା। ଦେଖିପାରୁଥିବେ ଏଇଟା ଛାତଟା। ଆଜି ଲାଗି ଏତ୍କି, ନେକ୍ସଟ ବନାମି କାଲି, ଆପଣମାନଙ୍କ ସାଙ୍ଗରେ ଦେଖା ହବା। ରହୁଛି, ଟାଟା, ବାଏ ବାଏ, ଜୟ ମା।